ହାଇ ଫ୍ରେଣ୍ଡ, ମତେ କେତେଟି ଥଣ୍ଡା ହେଇଯାଇଛେ ଦେଖୁନ୍। ବିଲକୁଲ ଏଇଟା ସକାଳ ନା 9:30 ବାଜି ଯାଇଥିଲା ନ, ଏଇ ଟାଇମ୍ ବିଲକୁଲ ଉଠି ହିଁ ନାଇଁ ପାରୁଥିଲି, ଶୁଇଥିଲି। ଆଉ ଖାଲି ମୋର୍ ଆଖି ଆଡ଼ୁ ଖାଲି ପାଣି ବାହାରୁଛି। ବୋଇଲେ ଆଖି ବି ଖରାପ ଆଉ ଥଣ୍ଡା ବି ମତେ ଦୁଇ ଆଡ଼ୁ ପୁରା ବହୁତ, ଦୁଇ ଆଡ଼ୁ ପ୍ରେସର ହେଇଯାଉଛି। ତ କେତେ ଥଣ୍ଡା ଏବେ ଆଉ ମୋର୍ ଆଖିରୁ ଆଜି ନନଷ୍ଟପ୍, କାଲି ରାତିରୁ ନନଷ୍ଟପ୍ ଏନ୍ତା ପାଣି ବାହାରୁଛି। ତ କେତେ ଆର୍ ଶୁଇମି, ବହୁତ ଲେଟ୍ ହେଇଗଲାନ, 9:30 ଉପରେ ହେଇଗଲାନ। ଚାଲ ଉଠ୍ସି, ଗାଧା ଗୁଧି କର୍ମି, ଛୁଆମାନଙ୍କର୍ ଲାଗି ଫେର୍ କିଛି ଗୁଟେ ନାସ୍ତା କଲେ ଯାଇକିରି, ନାଇଁ ତ ଛୁଆମାନେ ଭୁକେ ରହେବେ। ଉଠବା ଲାଗି ତ ପଡ଼ବା, ଆଉ କାଁ କର୍ମା। ଆଉ ମୁଇଁ ନାସ୍ତା ବନେଇ ନାଇଁ ପାରଲି, ତ ଏଟା ମଗେଇଲି, ତ ଏମାନେ ଏଟା ଆଣି ଦେଇକିରି ଆସଲେ, ତାପରେ ଏଟା ଛୁଆମାନେ ଖାଇଦେବେ। ଚାଲ ରନ୍ଧା ବଢ଼ା କର୍ମା। ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍ତେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ପିଙ୍କି ଅଲ୍ ଟାଇମ୍ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଚାଲ ଆଜିର୍ ବ୍ଲଗିଂକେ ଏଇନୁ ଷ୍ଟାର୍ଟ କର୍ମା। ଆଉ ମୋର୍ ଦେହ ଟିକେ ଖରାପ ଥିଲା, ଟିକେ ଏବେ ବି ଖରାପ ଅଛି, ବିଲକୁଲ ଭଲ୍ ନାଇଁ ହେବାର୍ ତାଲ୍। ତ ଫେର୍ ବି ନାଇଁ ଉଠଲେ ନାଇଁ ଚଳେ, ନାଇଁ କିଛି କଲେ ନାଇଁ ଚଳେ, ତ ଚାଲ କର୍ମା। ତ ମୋର୍ ଗ୍ରାଇଣ୍ଡର ଖରାପ ହେଇଥିଲା, ତ ମୁଇଁ ଦେଇଥିଲି ସଜାବା ଲାଗି, ତ ଏଇଟା ଆଣି ରଖା ହେଇଛି, ଧୁଆ ଧୁଇ କଲା ପରେ ଫେର୍ ରଖମି। ତ ମୁଇଁ କ୍ଷୀର ଗରମ କରିଥିଲି, ଦେଖୁନ୍ କ୍ଷୀର ଗରମ ହେଇଗଲାନ, ତ ଭାତ ଟିକେ ବସାମା ଏବେ, ତାପରେ କାଣା କାଣା କର୍ମା। ଥଣ୍ଡା ଯେନ୍ ମୋର୍ ହେଇଛି ନି କାଁ, ଥଣ୍ଡା ବିଲକୁଲ ଛାଡ଼ବାର୍ ନାଇଁ। ଆଉ ମୁଇଁ କାଲି ବ୍ଲଗିଂ ମୋର୍ କିଛି କରି ନାଇଁ, ଆଜି କର୍ମା। ତ କାଣା କର୍ମି କାଣା ନାଇଁ, ମୁଇଁ ତୋର ତ କିଛି ଭାବବାର୍ ନାଇଁ। ରନ୍ଧା ଟିକେ କାଣା କର୍ମି, ଭାତ, ଡାଲି, ଭଜା କାଣା ହେନ୍ତା ଟିକେ କର୍ମା, ନାଇଁ ତ କଲେ ନାଇଁ ଚଳେ କିଛି ବି। ସ୍ନେହା ରେ, ଇ ଶାଗ୍ ଅଛି ଯେ କିଏ ଆନି ଦେଇଥିଲା? ଆନି ଦେଇଥିଲେ? ଓହୋ। ତ ଶାଗ୍ ମୋର୍ ହଜବେଣ୍ଡ ପଠେଇ ଦେଇଛନ୍, ଚାଲ ଟିକେ ଶାଗ୍ ବାଛମା, ଡାଲି ଟିକେ ବସେଇଦେମି, ଶାଗ୍ ବଛା ବଛି କର୍ମି। ଆଉ ଫୁଲକୋବି ଅଛି, ତ ଫୁଲକୋବି ତରକାରୀ ଟିକେ ବନେଇଦେମି। ଆଉ ଘରେ ନା ଚାରିଆଡ଼େ କପଡ଼ା ମାନେ ଅଛି ଯେ ନା ପୁରା ବିରକ୍ତ ଲାଗୁଛି, କେନ୍ ଆଡ଼େ ବି ଘର ଖାଲି ନାଇଁ ନ ଦେଖୁନ୍। ବୋଇଲେ ସଜେଇକରି କିଛି ରଖି ବି ନାଇଁ ପାର, କପଡ଼ା ମାନେ ସବୁ କେତେ କେତେ ଅଛି ଯେ ଚାରିଆଡ଼େ ଅଛି କପଡ଼ା ମାନେ। ତ କାଁ କର୍ମା, ଆମେ ବେପାରୀ ଲୋକ୍, ଆମର୍ ଘର୍ ଏନ୍ତା କାର ହେବା। ଚାଲ, ମୁଇଁ କାଣା କାଣା ଟିକେ ଫ୍ରିଜରୁ ବାହାର କରସି, ତାପରେ ଆପଣମାନଙ୍କର ସାଙ୍ଗେ ଭେଟ ପଡୁଛେ, କାଣା କାଣା କରୁଛେ, ଆମର୍ ଭିଡିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍, ଆଜି କାଣା କାଣା ହଉଛି, କାଣା କାଣା ନାଇଁ, ମୁଇଁ ନାଇଁ ଜାଣି। ତ କଣ୍ଟିନ୍ୟୁ କଲେ ଆପଣମାନେ ସବୁ ଜାଣିପାରବେ ମୁଇଁ କାଣା କରୁଛେ, କାଣା ନାଇଁ। କେନ୍, ଯଦି କିଛି ଭୁଲ ଭାଲ ହେବା, ପ୍ଲିଜ୍ ମାଫ କରିଦେବେ ଆଉ କମେଣ୍ଟ କରବେ ସମସ୍ତେ। ମୁଇଁ ଟିକେ ବେମାରୀଟା ନା, 2 ଦିନେ 4 ଦିନେ, 2 ଦିନେ 4 ଦିନେ ମତେ ଜର୍ ଆଣୁଛେ ନ, କାଣା କାଣା ହଉଛେ ନ, କାଁ କର୍ମା। ଏବେ ବି ମୋର୍ ଥଣ୍ଡା ହେଇଛି, ଆଜି ବି ମେଡିସିନ ଖାଇଲି। ଆଉ ଏବେ ମୋର୍ ହଜବେଣ୍ଡ ଯେନ୍ ମୋର୍ ଅଲ୍ଟ୍ରାସାଉଣ୍ଡ ଲାଗି ଫେର୍ ଯାଇଥିଲି ଆଉ ଥରେ, ତ ଅଲ୍ଟ୍ରାସାଉଣ୍ଡର ରିପୋର୍ଟ ନେଇକା, ସେଟା ଫେର୍ ମତେ, ଆଉ ମୁଇଁ ଅଲ୍ଟ୍ରାସାଉଣ୍ଡ ଲାଗି ଯାଇଥିଲି, ତ ମୋର୍ ରିପୋର୍ଟ କାଣା ବାହାରଲା ଯେ ଦେଖୁନ୍। ଏବେ 2-3 ଦିନ ଆଗରୁ ଥରେ ଅଲ୍ଟ୍ରାସାଉଣ୍ଡ କରିଥିଲି, ତାପରେ ଫେର୍ ଆଉ ଥରେ ଯାଇକିରି ଫେର୍ ଆଉ ଥରେ ଅଲ୍ଟ୍ରାସାଉଣ୍ଡ କଲି, ତ ରିପୋର୍ଟ କାଣା ବାହାରଲା, ଆଉ ଥରେ ଫେର୍ ଡକ୍ଟର ପାଖକେ ଯାଇକିରି ଫେର୍ ଦେଖାଲେ ଯାଇକିରି ଜଣା ପଡ଼ବା ମୋର୍ ପ୍ରୋବ୍ଲେମ୍ କାଣା ହଉଛି। ସିଧା ସିଧା କହିଦଉଛେ, ମୋର୍ ଟିକେ ଛାତି ପେନ୍ ହଉଛି, ପେଟ୍ କାଟୁଛି ସବୁବେଳେ, ତ ହେଥିଲାଗି ବୋଲିକିରି ଅଲ୍ଟ୍ରାସାଉଣ୍ଡ 8 ଦିନ ଆଗରୁ କରିଥିଲୁ, ଫେର୍ ଏଟା ଆଉ ଥରେ କରିଛୁ। ତ ଦେଖୁଁ ଆଜି କାଣା ଫେର୍ ବାହାରବା କାଣା ନାଇଁ, କିଏ ଜାଣିଛି। ଅଲ୍ଟ୍ରାସାଉଣ୍ଡରେ ମୋର୍ ରିପୋର୍ଟ କାଣା ବାହାରିଛି ଯେ କିଏ ଜାନ। ଚାଲ, ମୁଇଁ ରନ୍ଧା ରନ୍ଧି କରସି, ବହୁତ ଲେଟ୍ ହେଇଗଲାନ ହସ୍ପିଟାଲ ପତର ଚକ୍କରରେ। ବାସନ ଧୋଇ ଦେଇଛେ, ନେଇ ଆଣିକିରି ରଖବା ତାଲ୍। ଦେଖୁନ୍, ଦୁଇ ଦୁଇ ମାଣ୍ଡିଆ ବାସନ। ଆଉ ଆଜି କପଡ଼ା ପତର କିଛି ବି ନାଇଁ ଧୋଇବାର ତାଲ୍। ଆଉ ଆମର୍ ସ୍ନେହାକେ କହିଥିଲି କି ଟିକେ ଚାଉଳ ଟିକେ ପକେଇଦେ ବୋଲି, ମୁଇଁ ଯେନ୍ ଯାଇଥିଲି ହସ୍ପିଟାଲ, ଦେଖୁନ୍ କେତେ ଚାଉଳ ସେ ପକେଇଛି ଯେ ଏଇଟା। କିଛି ଜାଣେ ନାଇଁ, ଛୁଆ ଲୋକଟା କିଛି ଜାଣେ ନାଇଁ, ମୁଇଁ ତାକେ ବତାଲେ ବି ସେ ଜାନତା କିଛି ନା ନାଇଁ। ଚାଲ ଠିକ୍ ଅଛି, ମୁଇଁ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ କାଣା କାଣା ହଉଛି ଯେ। ଆଉ ଏଇଟା ମୁଇଁ କାଣା ରାନ୍ଧୁଛେଁ ଦେଖୁନ୍, ମୁଇଁ ଏଇଟା କରମି ପାଲଙ୍ଗ ଶାଗ୍, ଯେନ୍ଟା କି ମୋର୍ ହଜବେଣ୍ଡ ଯେନ୍ ପଠେଇ ଦେଇଥିଲେ। ତ ଶାଗ୍ ଆଗ କରିଦେସି, ଶାଗ୍ ଇଆଡ଼େ ହଉଥିବା, ଏଟା ଲେସୁନ୍ ଟିକେ ଦେଇ ଦେଇଛେଁ, ଲେସୁନ୍ ଦୁଇ ମୁଣ୍ଡି। ଆଉ ପାଲଙ୍ଗ ଶାଗରେ ନା ଲେସୁନ୍ ଟିକେ ଦେଲେ ଭଲ୍ ଲାଗ୍ସି, ଆଉ ମିର୍ଚା ଟିକେ ବି ଦେଲେ ଭଲ୍ ଲାଗ୍ସି। ତ ମୁଇଁ ମିର୍ଚା ଭୁଲି ଯାଇଥିଲି, ଦେଇ ନାଇଥିଲି, ଟିକେ ହଡ଼ବଡ଼ିରେ ଥିଲି ଯେ। ଆଉ ପିଆଜଟେ ଦେଇଛେଁ, ଆଉ ସୁର୍ଷୋ ତେଲରେ କରୁଛେଁ। ବୋଇଲେ ୟାଦ୍ ନାଇଁ ଥିଲା ରିଫାଇନ୍ ତେଲ୍ ଦେବାର୍ ଲାଗି, ତ ସୁରେ ସୁରେ ସୋର୍ଷୋ ତେଲ୍ ଦେଇଦେଲି, ତ ଫେର୍ ବି କିଛି ନାଇଁ। ଏଟା ଶାଗ୍ ଟିକେ ବସେଇଦେମି। ତାପରେ ଆଜି ପାଣି ଆସ୍ଲା। ତ ମୁଇଁ ଯେନ୍ ଯାଇଥିଲି ହସ୍ପିଟାଲ, ମୁଇଁ ପାଣି ନାଇଁ ଆଣି, ସ୍ନେହା ଆଜି ପାଣି ଦୁଇ ଚାରି ବାଲ୍ଟି ଆଣି ଦେଇଛି। ପାଣି ଆସୁଥିଲା ଦେଖୁନ୍, ସେଟା ମୁଇଁ କଭର୍ ବି ନାଇଁ କରବାର୍ ତାଲ୍। ଆଉ ଆସଲି ଯେନ୍ତା ସାଙ୍ଗେ ସାଙ୍ଗେ ଗୋଟେ ରନ୍ଧା ରୁନ୍ଧି କରୁଛେଁ ହସ୍ପିଟାଲରୁ ଆସ୍ଲା ପରେ। ଆଉ ବାବୁ ଏଟା କୁଇଁ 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 ହଉଥିଲା, ତ ତାକେ ମତେ ପାଇ କର, ପାଇ କର ହଉଥିଲା, ତ ଏଟା ମୁଇଁ ତାକେ ପାଇ କଲି। ଆଉ ପାଇ କରିକି ରାନ୍ଧୁଛେଁ, ଆଉ କାଁ କର୍ମି? ସେମାନେ ଫେର୍ କ୍ଲାସ୍ କରୁଛନ୍ ଛୁଆମାନଙ୍କର୍, ତାଙ୍କର୍ ଚାଲିଛି କ୍ଲାସ୍। ତାପରେ ଏବେ ତ ହେନ୍ତା ବି ସ୍କୁଲ ଖୁଲିଯିବା ତ ଆଉ ଟେନସନ୍ ଗୁଟେ। ଆମର୍ ତ ସ୍ନେହା ମତେ ବାର ବାର କମେଣ୍ଟ କରୁଛି, ଆମେ ସ୍କୁଲ ପଳେଇଲେ କେନ୍ତା କରବ, ଆମେ ସ୍କୁଲ ପଳେଇଲେ କେନ୍ତା କରବ ବୋଲିକି ସେ ବାର ବାର କହୁଛି। ବୋଲେ ବାବୁକେ ଟିକେ ଦେଖିଦିଏ ମୁଇଁ ଗାଧି ଗଲା ବେଳେ କି କେନଟା କାଣା ହେନ୍ତା, ତ ଟିକେ ଟିକେ ସେଟା କହୁଛି କି ଆଉ ମୁଇଁ ପଳେଇଲେ କେନ୍ତା କରବ, ପଳେଇଲେ କେନ୍ତା କରବ ବୋଲି କହୁଛି। ତ ଯେନ୍ତା ବି ହଉ ମ୍ୟାନେଜ୍ ତ କରବାର୍ ଲାଗି ପଡ଼ବା। ଆଉ ଦେଖୁନ୍, ଏଟା ମୁଇଁ ବାଇଗଣ ଆଉ ଟମାଟୋ ଦେଇଥିଲି ସେଥିରେ, ତାପରେ ଟିକେ ସିଝିଗଲା ପରେ ଏନିକା ଲୁଣ୍ ବି ଦେଇଥିଲି। ତାପରେ ଏଟା ଟିକେ ସିଝିଗଲା ପରେ ମୁଇଁ ଏଟା ଫେର୍ କାଣା କଲି କହୁନ୍ ତ, ଶାଗ୍ ଦେଇଦେଲି ଆଉ ଘୋଡ଼େଇ ଦେଇକି ରଖିଦେବି। ହଁ, ତାପରେ ଲୁଣ୍ ଟିକେ ଦେଇଥିଲି ଯେ ଲାଗ୍ବା କି ନାଇଁ ଲାଗ୍ବା ବୋଲି, ଆଉ ଟିକେ ଫେର୍ ଦେଇ ଦଉଛେଁ। କମ୍ ଦେଇଥିଲି, ବାଇଗଣ ଆଉ ଟମାଟୋ ସିଝିଯିବା ବୋଲି ଟିକେ କମ୍ ଦେଇଥିଲି। ତାପରେ ଶାଗ୍ର ଯେତ୍କି ହେବା କ୍ୱାଣ୍ଟିଟି ସେତ୍କି ଦେଖିକି ଫେର୍ ଦେଇଦେଲି। ତ ଆଉ ମୁଇଁ ସକାଳୁ କିଛି ବି ନାସ୍ତା ନାଇଁ କରିଥିଲି କିନି, ଅଲ୍ଟ୍ରାସାଉଣ୍ଡ ଲାଗି ଯାଇଥିଲି ଯେ, ତ ମୁଇଁ ଏଇଟା କିଛି ବି ଖାଇନାଇଁ। ଇଟଲି ଫିଟଲି ଯାହା ଅଣା ହେଇଥିଲା ଛୁଆମାନେ ଖାଇଥିଲେ, ମୋର୍ ହଜବେଣ୍ଡ ପୁରୀ ଖାଇଥିଲେ, ଆଉ ମୁଇଁ କିଛି ବି ଖାଇ ନାଇଥିଲି। ତ ମତେ ଭଲ୍ ନାଇଁ ଲାଗୁଥିଲା, ମୁଣ୍ଡଟା ଖାଲି କାଟୁଥିଲା ଟିକେ ଟିକେ, ଚା ବି ନାଇଁ ପିଇଥିଲି ଆଜି। ଆଉ ଟାଇମ୍ ହେଇଯାଇଥିଲା ନ, କେତେ ଗୁଟେ ଯେ କେ ଜାନ, ମୁଇଁ ନାଇଁ ଦେଖବାର୍ ବି ଟାଇମ୍ ଫାଇମ୍। ତ ବହୁତଟେ ଟାଇମ୍ ହେଇଯାଇଥିଲା ନ, ଯାହା ବି ହଉ। ତ ଏଇଟା ମୁଇଁ ଫେର୍ କାଁ କହୁଛେ, ଗରମ କ୍ଷୀର ଫୁଟେଇ ଦେଲି ଆଉ ଟିକେ ଏଇଟା ପିଇଲି। ପିଇ ସାରିଲା ପରେ ନିକା, ତାପରେ ଶାଗ୍କେ ବସେଇ ଦେଇଥିଲି ଆଉ ଏଇଟା ମୁଇଁ ଫେର୍ ପରିବା କାଟୁଥିଲି। ଆଉ ଆଣ୍ଟି ଆସିକିରି ଏଇଟା କଥା ହଉଥିଲେ। ମାଖନ୍ ଏଇଟା ମୋର୍ ଠି ଗୋଟେ ବଡ଼ଟା ଗୋଟେ ଥିଲା ଯେ ଗୋଟେ ଫାଳ ଦେଇଦେଲି ଆଣ୍ଟିକେ, ଆଉ ଏଇଟା ମତେ ଟିକେ ନ ମୁଇଁ ଖାଲି ରଖିଛେଁ, ଆଉ ଆରଟା ଆଣ୍ଟିକେ ଦେଇଦେଲି। ତ ଏଇଟା ଆମର ଆଣ୍ଟି ସାଙ୍ଗେ କଥାବାର୍ତ୍ତା ହେସୁଁ। ସବୁଦିନ ମୁଇଁ ପରିବା କାଟୁଥିସି ଆଉ ସେମାନେ ସେଇ ଟାଇମ୍କେ ଠିକ୍ ଆସନ୍ ପରିବା କଟଲା ବେଳେ। ଆଉ କଟାକୁଟି କରିଦେଇକି ଧୁଆଧୁଇ କରିଦେଲା ପରେ ନିକା ଏଟା ଫେର୍ ତରକାରୀ ବସେଇଦେମି। ହେଲେ ବହୁତ ଟିକେ ଟାଇମ୍ ହେଇଗଲାନ, ମୋର୍ ହଜବେଣ୍ଡ ଅଲରେଡ଼ି ଆସିଗଲେନ, ଆଉ ସେ କହୁଛନ୍ କି ଖାଇବାକେ ଦିଅ, ଖାଇବାକେ ଦିଅ। ତାପରେ ଶାଗ୍ ବି ଦେଖୁନ୍ କେତେ ବଢ଼ିଆ ହେଇଛି, ଲଦବଦ କରି ସିଝି ବି ଯାଇଛି। ତ ଏଇଟା ନିକା ଫେର୍ ମୁଇଁ କାଁ କରୁଛେଁ କହୁନ୍ ତ, କଡ଼େଇରେ ମସଲା ବନେଇ ଦଉଛେଁ ଆଉ ପ୍ରେସରରେ ସେଟା କୋବି ମାନେ ରଖିଦେବି। ତ ଏଇଠି ଗୁଟେ ସିଟି ମରେଇ ଦେବି ବୋଇଲେ ନିକା ତରକାରୀ ମୋର୍ ଜଲ୍ଦି ହେଇଯିବା। ଆଉ ଇଏ କହୁଛନ୍ କି ମତେ କେସିଙ୍ଗା ଯିବାର ଅଛି, କେସିଙ୍ଗା ଯିବାର ଅଛି, ଜଲ୍ଦି ମୁଇଁ ଖାଇକିରି ଯିମି, ନାଇଁ ତ ପଳଉଛେଁ, ନାଇଁ ଖାଏ ବୋଲିକିରି କହୁଛନ୍। ତ କେନ୍ତା କି କଡ଼େଇରେ କଲେ ତ ଟିକେ ଲେଟ୍ ହେବା ନିହାତି, ଯାହା ହେଲେ ବି 10-15 ମିନିଟ୍ ତ ଲାଗ୍ବା। ତ ଭାବଲି କାଣା କରସି, ତ କେବେ ମୁଇଁ ଏନ୍ତା ନାଇଁ କରି, ପ୍ରେସରରେ ଆଗ ଦେଇ ଦେଇକିରି ପରିବା ଫେର୍ ମସଲା ଏନ୍ତା କେବେ ନାଇଁ କରି। ତ ଏଟା ଆଜି ଫାର୍ଷ୍ଟ ଟାଇମ୍ କରୁଛେଁ। ଆଉ ବଢ଼ିଆ ଲାଗୁଥିଲା, ଲେକିନ୍ ଖାଇଲା ବେଳେ ବଢ଼ିଆ ଟେଷ୍ଟ ବି ଥିଲା, ମସଲା ବଢ଼ିଆ ସେ ଭାଜି ହେଇଯାଇଥିଲା କିନି। ହେନ୍ତା ନାଇଁ କର ବାବୁ, ମୋର୍ ପେଟ୍ କାଟୁଛେ। ତ ମସଲା ବି ବଢ଼ିଆ ଭାଜି ହେଇଯାଇଥିଲା କିନି, ତ ବଢ଼ିଆ ଟେଷ୍ଟ ଲାଗୁଥିଲା। ଆପଣମାନେ ବି ଯେନ୍ ଯଦି ବେଶୀ ଟିକେ ନାଇଁ କର ହେନ୍ତା, ପେଟ୍ କାଟୁଛି ମୋର୍। ଯଦି ଆପଣମାନେ କେବେ ଯଦି କିଛି ବିଜିରେ ଥିବେ, ଟିକେ ଜଲ୍ଦି ଜଲ୍ଦି କରବାର୍ ଥିବା, ତ ହେନ୍ତା କରିଦେବେ। ତାପରେ ଇଏ ହେଟା ଆସିକିରି କାଣା କାଣା ଗୀତ୍ ଗାଉଥିଲେ, ତ ମୁଇଁ କହିଲି ନାଚି ବି ଟିକେ ପକ। ତାପରେ ଇଏ ଆଜି ସେଭିଂ ହେଇଛନ୍, ତ ତାଙ୍କର ଗାଲ୍ ମାନେ ପୁରା ସଫ୍ଟ ସଫ୍ଟ ହେଇଛି, ତ ହେଟା ଟିକେ ମୁଇଁ ଚିପି ଚିପା ପକଉଥିଲି। ଆଉ ଏଟା ମୋର୍ ମସଲା ଯେନ୍ ପୁରା ବଢ଼ିଆ ସେ ଦେଖୁନ୍, ଭଲସେ ଟମାଟୋ ବି ଦେଇ ଦେଇଥିଲି କିନି, ତ ବଢ଼ିଆ ସେ ଭାଜି ହେଇଗଲା ଟମାଟୋ। ତ ଏଇଟା ନିକା ଏବେ ମୁଇଁ କାଁ କରମି କହୁନ୍ ତ, ପ୍ରେସରରେ ସବୁ ପରିବାରକେ ଦେଇଦେବି ପରିବାକେ। ଆଉ ଦେଖୁନ୍ ତ ଟମାଟୋ, ମସଲା କେନ୍ତା ମସ୍ତ ଭାଜି ହେଇଛି, ତ ଏନ୍ତା କରି ମସ୍ତ କରି ଭାଜି ଦେବେ, ତ କଞ୍ଚା ବିଲକୁଲ ନାଇଁ ଲାଗେ ମସଲା, ନାଇଁ ତ ଟିକେ ଭଲ୍ ଲାଗେନି। ଆଉ ଏଇଟା ମୁଇଁ ସବୁ ପରିବା ଏଥିରେ ଦେଇଦେଲା ପରେ ନିକା, ମସଲାକେ ଡାଲିଦେମି, ତାପରେ ସିଟି ମରେଇଦେମି ଗୁଟେ। ଦେଖୁନ୍, ମୁଇଁ କହୁଛେଁ କିନି 2 ବାଜିଗଲାନ ବୋଲିକିରି, ତ ବହୁତ ଲେଟ୍ ହେଇଗଲାନ ଖାନା ଆକ୍ଚୁଆଲି ବନାବାରଟା। ମୁଇଁ ଟିକେ କାଣା କି ହସ୍ପିଟାଲ ଆଡ଼େ ଯାଇଥିଲି କିନି, ତ ହେଥିଲାଗି ଲେଟ୍ ହେଇଗଲା। ଆଉ ଡାଲି ନାଇଁ କରି, ଡାଲି ଅଛି, ଆଉ ତ ଡାଲିକେ ଗରମ କରିଦେବି। ଆଉ ଏବେ ଆଉ କିଛି କରବାର୍ ଲାଗି ଟାଇମ୍ ନାଇନ, ତ ଆଉ କିଛି କରି ନାଇଁ ପାରେ, ଆଜି ଏତ୍କିରେ ମ୍ୟାନେଜ୍ କରିଦେବେ ନ। ଏଟା ଇଣ୍ଡକ୍ସନରେ ବସେଇଦେଲି, ଆଉ ଗୁଟେ ସିଟି ବନ୍ଦ, ଟିକେ କେତେ ମସଲା ଦେଇ, ବୋଲେ ପାଣି ବିଲକୁଲ ନାଇଁ ଦେଇକିନି, ତ ନାଇଁ ତ ପୁଡ଼ିଯିବା। ତ ଏଟା ଟିକେ ନ ଖାଲି ପାଣି ଦେଇକିରି ଦେବି ଢାଙ୍କି, ପ୍ରେସର ସିଟି ମରେଇଦେବି। ଗୁଟେ ନ ସିଟି ହେଲା ପରେ କାଢ଼ିଦେବି, ତ ଠିକ୍ ହେଇଯିବା। ନହେଲେ କୋବି ମାନେ ପୁରା ଗିଲା ହେଇଗଲେ ନା ବିଲକୁଲ ନାଇଁ ଭଲ୍ ଲାଗେ। ଫୁଲକୋବି ନା ଟିକେ ପୁରା ଗୁଟା ଗୁଟା ଥିଲେ ଏକା ଭଲ୍ ଲାଗ୍ସି, ଆଉ ଯଦି ବିଲି ଗଲା ବେଲେ କିଛି ତାର ଖାଇବାର ଆଉ ଟେଷ୍ଟ ନାଇଁ ଆସେ, ତ ମତେ ଭଲ୍ ନାଇଁ ଲାଗେ। ଦେଖୁନ୍, ଏଟା ଗୁଟେ ସିଟି ହେଇଗଲା, ତ ମୁଇଁ ଏଟା କାଢ଼ିଦେଲି। 2 ମିନିଟ୍ରେ ସବଜି ରେଡ଼ି। ଲେକିନ୍ ଏଟା ମୁଇଁ କଡ଼େଇରେ ଯଦି କରିଥିତି ନିକା, ସିଝିଥିତା 4 ଘଣ୍ଟା ତକ୍। ଚାଲ, ଖା ପିଆ କରିକିରି ଟିକେ ରେଷ୍ଟ ନେମା, ଭଲ୍ ଲାଗବାର୍ ନାଇଁ। ଫିର୍ ସନ୍ଧ୍ୟାରେ ଆପଣମାନଙ୍କର ସାଙ୍ଗେ ଭେଟୁଛେଁ, ଫିର୍ କଥା ହେମା। ଦେଖ, ଖାନା ମୋର୍ ready. Hi friend, good evening. ଆପଣମାନେ କାଣା କରୁଛନ୍ ଏବେ ସମସ୍ତେ? ସନ୍ଧ୍ୟା ଟାଇମ୍ରେ ଚା ନାସ୍ତା ସମସ୍ତେ କରୁଥିବେ, ଆଉ ଆମର ବି ସେନ୍ତା ସେମ୍ ଏକା। ଆଉ ଥଣ୍ଡା ଟିକେ ହେଇଯାଇଛି, ଛାଡ଼ବାର୍ ନାଇଁ। ବାବୁର ବି ଜର୍ ହଉଛି, ବାବୁ ଏବେ ବି ଶୁଇଛେ। ଟାଇମ୍ ହେଇଗଲାନ, 8 କି 8:30 ହେଇଗଲାନ। ବାବୁ ଶୁଇଛେ, ତାର ଦେହ ବିଲକୁଲ ବି ଭଲ୍ ନାଇଁନ, ଜର୍ ହଉଛି ତାର। ମୋର୍ ବି ହଉଛି, ହେଲେ କାଲି ତ ମୁଇଁ ବିଲକୁଲ ବ୍ଲଗିଂ ଦେଇନି, ଆଉ ଆଜି ବି ଭାବୁଥିଲି ନାଇଁ ଦିଏଁ ବୋଲି, ତ ଟିକେ ଦେଇଦେସି। ଆପଣମାନେ ମତେ ମିସ୍ କରୁଥିବେ, ଯେନ୍ମାନେ ମୋର୍ ଡେଲି ସବସ୍କ୍ରାଇବର ମାନେ, ତ ତାଙ୍କର ମନ ଦୁଃଖରେ ବି ବିଲକୁଲ ବି ନାଇଁ ଚାହେଁ। ତ ତାଙ୍କର ଲାଗି ଭିଡ଼ିଓଟା। କାଲିନୁ ଆଜି ତକ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନ୍ୟୁ ଜୁଡ଼ିଛନ୍, ତାଙ୍କୁ ମୋର୍ ଚ୍ୟାନେଲ୍ ତରଫରୁ ବହୁତ ବହୁତ ୱେଲକମ୍। ମୋର୍ ପୁରୁଣା ଭିଡ଼ିଓ ମାନେ ବି ସବୁ ଦେଖିଦେବେ, ମୋର୍ ବାବଦରେ ବହୁତ କିଛି ସେୟାର କରି ସାରିଲିନ। ଯେନ୍ ମାନେ ମୋର୍ ବାବଦରେ କିଛି ବି ଜାଣି ନାଇଁ ଥିବେ, ମୁଇଁ କେନର୍, କାଣା କାଣା କରସି, ତ ସେମାନେ ମୋର୍ ପୁରୁଣା ଭିଡ଼ିଓ ମାନେ ଦେଖିଦେଲେ ମତେ ସବୁ ଜାଣିପାରବେ, ଚିହ୍ନି ପାରବେ। ତ ପ୍ଲିଜ୍ ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖିଦେବେ। ଆଉ ଆଜି ହେଇଗଲାନ ଧନତେରସ, ଆଉ ଆପଣମାନେ ଧନତେରସରେ କାଣା କାଣା, କିଏ କିଏ କାଣା ସପିଂ କଲେ, କିଏ କାଣା ନାଇଁ, ମୁଇଁ ତ ନାଇଁ ଜାଣି। ତ ମୁଇଁ କାଣା ସପିଂ କଲି ଆପଣମାନକେ ମୁଇଁ କହୁଛେଁ, ଆଉ ଦେଖେଇ ବି ଦେମି ମୁଇଁ କାଣା କଲି। ଫାଷ୍ଟ ଆପଣମାନେ ଯେନ୍ ମାନେ ଏବେ ତକ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦଉନ୍, ତାପରେ ଲାଇକ୍ଟେ କରିଦଉନ୍। ତାପରେ ମୁଇଁ ମୋର୍ କାଣା କିଣିଛେଁ ଯେ ମୁଇଁ ସେଟାକେ ଦେଖଉଛେଁ। ମୁଇଁ କିଛି ବେଶୀ ବଡ଼୍ ଜିନିଷ୍ କିଛି ନାଇଁ କିଣି। ହେନ୍ତା ବି ତ ଆମର୍ ଜର୍ ତପର ତ ଚାଲିଛି, ତାପରେ ମୋର୍ ଅଲ୍ଟ୍ରାସାଉଣ୍ଡ କରିଥିଲି, ଡକ୍ଟର ବି ହେନ୍ତା କହିଲେ କି ଟିକେ ମାଂସ ଟିକେ ବଢ଼ିଛି ମୋର୍ ପେଟ୍ରେ, ତ ସେଟାକେ ଅପରେସନ୍ କରବାକେ ପଡ଼ବା। ତ ଏବେ ନାଇଁ କରେନ, ବେଲେ କର୍ମି। ହେଲେ ଅପରେସନ୍ ଯଦି ନାକି ହେଲେ ନା, ଜଣେ ଲେଡ଼ିଜ୍ଟେ ପାଖରେ ଦରକାର। ମୁଇଁ ତ କିଛି କରି ନାଇଁ ପାରେ କେତେ ଦିନ ଲାଗି, ତ ସେଥିର୍ ଲାଗି ବୋଲି ଏବେ ଯଦି କରବି ବେଲେ ମୋର୍ ପୁଅ ହଇରାଣ ହେଇଯିବା, ତ ହେଥିର୍ ଲାଗି ବୋଲିକିରି ଯାଉ କେତେ ଦିନ, ତାପରେ ଯାଇକିରି କର୍ମି। ଏବେ ମୋର୍ ମା ଆସି ବି ନାଇଁ ପାରେ, ଏବେ ଯଦି କରଲେ, ଏବେ ଧାନ୍ ଚାଷ୍ ଚାଲିଛି, ତ ହେଥିର୍ ଲାଗି ବୋଲିକିରି କେତେ ଦିନ ଗଲା, ଧାନ୍ ଚାଷ୍ ସରଲା ପରେ ଯାଇକିରି କଲେ କର୍ମି ପଛେ। ଏବେ ମେଡ଼ିସିନ୍ ପତର୍ ଖାଇକିରି କଣ୍ଟ୍ରୋଲରେ ରହେବା କଥା। ଆଉ ରୁଟି ନାଇଁ ବନେଇବା, ତାହେଲେ ବନାମି, ସବଜି ତ ନାଇଁ ବନାଏ, ବେଲାର ସବଜି ଅଛେ। ଆଉ କାଣା କାଣା କିଣିଛେଁ ମୁଇଁ ଆପଣମାନକେ ଦେଖଉଛେଁ, ହାଁ। ମୁଇଁ ବେଶୀ କିଛି ଏନ୍ତା ନାଇଁ କିଣି, ସବୁ ବର୍ଷ ରୂପା ଲକେଟ୍ଟେ କିଣା ହୁଏ। ଆଉ ତାର୍ ଆଗରୁ 4-5 ବର୍ଷ ଆଗରୁ ନା ମୁଇଁ ସୁନାରଟା ନାକରଟା ମାନେ ଗୁଟେ ଗୁଟେ କିଣୁଥିଲି, ହେଲେ ତିନ୍ ଚାର୍ଟା ନାକରଟା ମୋର୍ ପାଖେ ଅଛି, ତ ସେଟା କିଣିଦେବ କାଣା କେ, ମୁଇଁ ତ ପିନ୍ଧେ ନାଇଁ ହେନ୍ତାଟା, ମାନେ କିଛି ମତେ ଏନ୍ତାଟା ଏକା ଭଲ୍ ଲାଗ୍ସି ଇଟା, ତ ଇଟା ମୁଇଁ ସବୁବେଳେ ୟୁଜ୍ କରସି, ତ ସେଟା ମାନେ ମୋର୍ ବେକାର ପଡ଼ି ରହିଛି, ତ ହେଥିର୍ ଲାଗି ମୁଇଁ ସେଟା ଆଉ ସୁନାଟା ନାଇଁ କିଣବାର୍ ତାଲ୍ ଅଛି, ସେ ନାକରଟା ମାନେ। ତ କାଣା କର୍ମି, ମୁଇଁ ସେ ଖାଲି ରୂପାର କଏନ୍ ଦେଖେଇଦେମି କାଣା କିଣିଛେଁ ଯେ। ବେଶୀ ବଡ଼୍ ଜିନିଷ୍ ନାଇଁ ସେ, ଛୋଟ୍ଟା। ଦେଖୁନ୍ ଦେ ଯେ ରୂପାର କଏନ୍ ଦୁଇଟା ଅଛି, ଗୁଟେ ବଡ଼ଟା ଅଛି, ଗୁଟେ ସାନ୍ ଅଛି, ଲେକିନ୍ ସେମ୍ ଅଛି ଲକ୍ଷ୍ମୀର। ତ ଯାହା ବି ହଉ, ରୂପା ହଉ, ସୁନା ହଉ, ଘରକେ ଆସିଛି ତ ବଡ଼ କଥା, କାହିଁକି ନାଇଁ? ଆମେ ବେଶୀ ବଡ଼ ଅମୀର ନାଇଁନ କି ବେଶୀ ଇଟା ନାଇଁନ, ଆମ ଚାକରି ନକରି ନାଇଁ କରବାର୍ କି ବଡ଼ ବିଜନେସ୍ ମେନ୍ ନାଇଁନ ଯେ ସୁନାର ନେକଲେସ୍ କିଣିକିରି ଆଣମୁ କି କାଣା କି ଚେନ୍ କିଣିକିରି ଆଣମୁ। ଛୋଟ ମୋଟରେ ବି ଖୁସିରେ ରହେବାର୍ କଥା। ଆଉ ଧନତରସ ବୋଲି ଟିକେ ବି ସୁନା ରୂପା କିଛି ଆଣବା କଥା ବୋଲି ଆଣୁଛନ୍। ଆଉ ଏଇଟା ଆମର ଧନତରସର ସପିଂ, ଏଇଟା ଆମେ ସପିଂ କଲୁ ଧନତରସରେ। ଆଉ ଝାଡ଼ୁ ଗୁଟେ କରାହେଇଛି। ତ ଆପଣମାନେ କାଣା କଲେ କାଣା ନାଇଁ, ପ୍ଲିଜ୍ କମେଣ୍ଟରେ କହିବେ କି ଆପଣମାନେ ଧନତରସରେ କାଣା କାଣା ସପିଂ କଲେ। ଆମର ଧନତରସର ସପିଂ ତ ଏଇଟା ହେଇଗଲା, ଲକେଟ୍, କଏନ୍ ଦୁଇଟା। ଆଉ ଆପଣମାନେ ଆଡ଼ଭାନ୍ସ କାଲି ଲାଗି ହାପି ଦିୱାଲୀ ସମସ୍ତଙ୍କୁ, ଆପଣମାନଙ୍କର ଫ୍ୟାମିଲି ମେମ୍ବର ସମସ୍ତଙ୍କୁ ମୁଇଁ ଦିଲ୍ ସେ ନମସ୍କାର, ହାପି ଦିୱାଲୀ ସମସ୍ତଙ୍କୁ ଆଡ଼ଭାନ୍ସ। ଆଉ ଆପଣମାନକେ ମୋର ରିକ୍ୱେଷ୍ଟ ଗୁଟେ କି ଆପଣମାନେ କାଲି ଦିୱାଲୀ ଭଲ୍ ସେ ସେଲିବ୍ରେଟ୍ କରବେ, ଟିକେ କେୟାରଫୁଲି ରହେବେ। ଆଉ ଫଟକା ଆମେ ଫୁଟଉଛୁଁ ସିନା, ଲେକିନ୍ ଏତେ ବି ନାଇଁ ଫୁଟଉଁ କି ଯେନ୍ଟା କି ଆମର ପ୍ରଦୂଷଣ ଯେନ୍ତା କି ପୁରା ଗନ୍ଦା ହେଇଯିବା। ତ ଟିକେ କମ୍ ଫୁଟାବେ, ଆଉ ଯେନ୍ ଫୁଟାବେ ବି ନିକା ଟିକେ ଦେଖିକିରି ଫୁଟାଲା ବେଳେ ଫୁଟାବେ, ଟିକେ ଛୁଆ ପିଲାକେ ଦେଖିବେ, ଘର୍ ପାଖେ ଅଛି ଯଦି ଦେଖିବେ, ଟିକେ ଗାଡ଼ି ମଟର ପାଖେ ଅଛି ତ ଟିକେ ଦେଖିକିରି ଦୁରିଆରେ ଟିକେ କେୟାର ନେଇକିରି ଟିକେ କରବେ। ଆଉ ହାତ୍କେ ପହେଲା କେୟାର ନେବେ। ମୁଇଁ ତ ଥରେ ପୁଡ଼ି ହେଇଛେଁ, ତ ହେଥିଲାଗି ମତେ ଦିୱାଲୀ ବିଲକୁଲ ବି ପସନ୍ଦ ନାଇଁ। ଥରେ ମୁଇଁ କୁଲଫି ବାଣରେ ଲଗଉଥିଲି, ଆଉ ସେଟା କେନ୍ତା କରି ଗୁଟେ ଯେ ସେ ଫୁସ୍କି ଗଲା ପରି ହେଲା, ହେଲେ ନେକା ସେଟା ମୋର୍ ହାତରେ ସେଟା ଲାଗିଗଲା। ତ ବହୁତ ଜୋରରେ ମୋର୍ ହାତ ଇଟା ହେଇଥିଲା। ତ ହେଥିଲାଗି ମତେ ସେଇ ବର୍ଷରୁ ମତେ ବିଲକୁଲ ପସନ୍ଦ ନାଇଁ। ହେଲେ ଆମର୍ ଛୁଆମାନଙ୍କର୍ ଲାଗି ବୋଲିକିରି ଆମେ ଦିୱାଲୀ ମନଉଛୁ, ନାଇଁ ତ ବି ନାଇଁ ମନାତୁ। ଆଉ ଘରେ ଆମେ କାଲକେ ଦିୱାଲୀରେ କାଣା କାଣା ପୂଜା କରୁଛୁ, କାଣା ନାଇଁ, କାଣା ମିଠା ଆଣମୁ କି ନାଇଁ, କି ଦିୱାଲୀରେ କେନ୍ତା ପୂଜା କରୁଛୁ, କାଣା କରୁଛୁ, କେତେ ଦିଆ ଜାଳୁଛୁ, କାଣା ନାଇଁ, କାଲକେ ସ୍ପେଶାଲ ଦିୱାଲୀ ବ୍ଲଗ ଆସବା। ତ ଆପଣମାନେ ପ୍ଲିଜ୍ ସେ ବ୍ଲଗକେ ମିସ୍ ନାଇଁ କରବେ, ପ୍ଲିଜ୍ ଦେଖିବେ। ଆପଣମାନକେ ଏବେଠୁ ମୁଇଁ ରିକ୍ୱେଷ୍ଟ କରିଦଉଛେଁ କି କାଲିର ବ୍ଲଗକେ ବିଲକୁଲ ବି ମିସ୍ ନାଇଁ କରବେ। ଦିୱାଲୀରେ ଆମେ କାଣା କରୁଛୁ, କାଣା ନାଇଁ, କେନ୍ତା ପୂଜା କରମୁ, କାଣା ନାଇଁ, ସବୁ ଦେଖିବେ। ଆଉ ମୋର୍ ହଜବେଣ୍ଡର ଦେହ ତ ଟିକେ ଏବେ ଭଲ୍ ଅଛି, ହେଲେ ବାବୁର ଦେହ ବିଲକୁଲ ବି ଭଲ୍ ନାଇଁନ, ଜର୍ ଆଣୁଛି ତାର୍। ଦିନ ବେଲେ ତାର୍ ଜର୍ ଟିକେ ଛାଡ଼ି ଯାଉଛି, ସନ୍ଧ୍ୟା ହେଲେ ଏବେ ବି ଦେଖୁନ୍ ସେ ଶୁଇଛି, ଏବେ ବି ତାର୍ ଜର୍ ଯେ ଆସିଯାଇଛି, ଏବେ ବି ସେ ଶୁଇଛି। ତ ସନ୍ଧ୍ୟା ହେଲେ ନା ତାର୍ ଜର୍ ଟିକେ ଆସିଯାଉଛି, ଆଉ ରାତିରେ ଟିକେ ଜର୍ ହଉଛି, ସକାଳ ପାଇଲା ବେଳେ ଟିକେ ଜର୍ ଛାଡ଼ି ଯାଉଛି। ତ ଟେନସନ୍ ଲାଗୁଛି, ତାର୍ ମେଡିସିନ ବି ଚେଞ୍ଜ କଲୁନ। ତ ଏବେ ଟିକେ ରୁଟି ବନାମି, ଆଉ ସବଜି ପତର ନାଇଁ ବନାଏନ, ସବଜି ଅଛି, ନାଇଁ ବନାଏ, ରୁଟି ଟିକେ ଖାଲି ବନାମି। ବାବୁର ପାଖରେ ଏଟା ବସି, ସେ ଶୁଇଛି କି ନାଇଁ, ତ ମୁଇଁ ବସିଛେ ତାକେ। ଆଉ ବିସ୍କେଟ୍ ଯେନ୍ ଖୁଆଲି ବିଲକୁଲ ବି ନାଇଁ ଖାଏଲା। ଏଟା ମହାପ୍ରଭୁ ଖଟଲିରେ ରଖିଦେସି, ସବୁ ବର୍ଷଟା ସେ ମହାପ୍ରଭୁ ଖଟଲିରେ ଥିସି। ଆଉ ଟିକେ ଲକ୍ଷ୍ମୀ ସେନେ ଅଛନ୍, ଲକ୍ଷ୍ମୀ ମା, ତ ଏଇ ଲକ୍ଷ୍ମୀ ମା ବି ସେନେ ରଖିଦେମା। ଧନ ଏଇଟା ଆଜି ଆମର ଧନତେରସର। ଚାଲ, ଆଜି ବ୍ଲଗକେ ଆଉ କାଣା କଥା ହେମା, ଭିଡିଓଟା ବେଶୀ ଲମ୍ବା ହେଇଯିବା। ଚାଲ, ଆଜିର ବ୍ଲଗକେ ଇନ ଏଣ୍ଡ କରିଦେସି। ଆଉ ଆଜିର ଭିଡିଓଟା ଯଦି ଭଲ୍ ଲାଗବା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଯେନ୍ମାନେ ଏବେ ତକ୍ ସବସ୍କ୍ରାଇବ୍ ନାଇଁ କରିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦଉନ୍। ଆଉ ଭଲ୍ ଲାଗଲେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ, ଆଉ କମେଣ୍ଟ କରିକିରି କହିବେ, ଯଦି କିଛି ଭୁଲ ଭାଲ ହେଇଯାଇଛି ବୋଇଲେ। ଚାଲ ଫିର୍ ଆଜି ଭିଡିଓକେ ଇନ ଏଣ୍ଡ କରିଦଉଁ। ଫିର୍ ସେ ଆଡଭାନ୍ସ ହାପି ଦିୱାଲୀ। ଆଉ ଟିକେ କେୟାରଫୁଲିରେ ସମସ୍ତେ ସେଲିବ୍ରେଟ୍ କରବେ ଦିୱାଲୀକେ, ହେଲା। ବେଷ୍ଟ ଅଫ୍ ଲକ୍ ସମସ୍ତଙ୍କେ। ଚାଲ ଫିର୍ bye bye, good night, take care. ଫିର୍ ଦେଖା ହେମା କାଲକେ ନେକ୍ସଟ ଭିଡିଓରେ ସକାଳେ ମର୍ଣ୍ଣିଂରେ, ଦିୱାଲୀ ମର୍ଣ୍ଣିଂରେ, ଠିକ୍ ଅଛି। Bye bye, good night.